Hello guys, welcome back our new vlog. ଆପଣମାନଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଟାଇମ୍ ହେଇଗଲାନ ଇଆକି 8 ବଜିଗଲାନ। ଆଉ ମୁଇଁ ଏଛେନ୍ ଟିକେ ଚା ପାନି ଟିକେ ପିଇମି ଆଉ ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା। କାଣା ହଉଛେ କାଣା ନାଇଁ ଆପଣଙ୍କ ସାଙ୍ଗେ ଭ୍ଲଗ୍‌ଟା ସେୟାର କରୁଛେଁ। ହ୍ୟାଲୋ ଗାଇସ୍, ଆଉ ଏଇଟା ଦେଖୁନ୍, ସକାଳୁ ସକାଳୁ ପୂଜା କରବାର୍ ଲାଗି ଏଇଟା ଫୁଲ୍ ଫୁଲା ସବୁ ଅନା ହେଇଛେ, ଆଉ ଗେଣ୍ଡୁ ଫୁଲ୍ ଆଉ ତୁଳସୀ ପତର୍ ଆଉ ବାକି ସବୁ ଫୁଲ୍ ମାନେ ଏଇଟା। ତ ମୋର୍ ମା ଏଇଟା ରଖା ଥୁଆ କରୁଥିଲା, ଆଉ କାଲି ହିଁ ଭ୍ଲଗ୍ ଦେଇ ନାଇଁ ପାରିଲି କିଛି ନାଇଁ, ଆଉ ଭ୍ଲଗ୍ ଦେମି ବୋଲିକିନା କହୁଥିଲି, ଲେକିନ୍ ମୁଇଁ ଟିକେ ବିଜି ରହିଯାଇଥିଲି, ବାହାରକି ଯାଇଥିଲି, ତ ସେଥିଲାଗି ବୋଲିକିନା ଆଉ ଭ୍ଲଗ୍ ଦେଇ ନାଇଁ ପାରିଲି। ଆଉ ଲେଟ୍‌ରେ ଭ୍ଲଗ୍ ଦେଲେ ବି ଭଲ୍ ନାଇଁ ଲାଗେ, ଯିଏ ଦେଖବାର୍ ମନ୍ ଥିଲେ ବି ଦେଖି ବି ନାଇଁ କିଛି ନାଇଁ, ସେଥିଲାଗି ମୁଇଁ ଆଉ ଭ୍ଲଗ୍‌ଟା ଦେଲି ନାଇଁ। ଆଉ ହେଥିଲାଗି ବୋଲିକିନା ଆଉ ମୁଇଁ ଏଇଟା ଦଉଛେଁ ମଙ୍ଗଳବାର ଦିନର ଭିଡିଓଟା ଏଇଟା। ତ ମୁଇଁ ବୁଧବାର ଦିନ, ଗୁରୁବାର ଦିନର ଭିଡିଓ ଏଡ୍ କରିକିନା ଏକା ସାରି ହିଁ ଦେମି। ତ ଆଜି ଫୁଲ୍ ଫୁଲା ଏଇଟା ସବୁ ଅନା ହେଇଥିଲା, ରଖା ଥୁଆ ଏଇଟା ମୋର୍ ମା କରିନେଇତା, ସବୁ କିଛିଟା ମୋର୍ ମା ହିଁ ଏଇଟା ଭିଡିଓ କରିଛେ। ବେଲେ ମୁଇଁ ଭ୍ଲଗ୍ ଦେମି କହୁଥିଲି ସନ୍ଧ୍ୟାରେ, ଲେକିନ୍ ଟାଇମ୍ ପୁରା ବହୁତ ଲେଟ୍ ହେଇଯାଇଥିଲା ବେଲେ ଆଉ ନାଇଁ ଦେଲି ଭ୍ଲଗ୍‌ଟା। ତ ଏଛେନ୍ ଟିକେ ଆମେ ଲାଲ୍ ଚା ବନାମା, ଆଉ ଟିକେ ଲାଲ୍ ଚା ଟିକେ ପିଇମା। ଆଉ ତାପରେ ଫେସ୍ ପ୍ୟାକ୍ ବି ରେଡ଼ି କରି ସାରିଲିନ। ମୁଇଁ ଟିକେ ଲଗାମି, ଶୁଖି ସାରିଲେ ଫେର୍ ଗଧା ପଧା କର୍ମା। ଆଉ ଆପଣଙ୍କ ସାଙ୍ଗେ ଆଜି ଭ୍ଲଗ୍ ସେୟାର କରମି। ଏଥିରେ ମୁଇଁ ଦେଇଛେଁ ମୁଲତାନୀ ମିଟ୍ଟି, ଦହି, ହଲ୍ଦି, ବେସନ, ତାପରେ ଡାଲଚିନି ପାଉଡର ଆଉ ସେ ସାନ୍ତରାର ପାଉଡର। ଆଉ ଆଜି ବ୍ରେକଫାଷ୍ଟରେ ଆଜିକା କରା ହେଇଥିଲା ଚକେଲ୍। ତ ମୋର୍ ମା ସକାଳୁ ସକାଳୁ ପୁରା ପିସି ପୁସା କିନା ଚକେଲ୍ ଚଟନି ବି ବନେଇ ଦେଇଥିଲା ନ। ଆଉ ସବୁ ଏଇଟା ଦେଖ, ମୋର୍ ବାପା ଏଇଟା ଆସିଥିଲେ ବେଲେ ସବୁ ତୁନ୍ ଶାଗ୍ ଯେତେ ବି ସାମାନ ପତର୍ ଏଇଟା ଆନିଥିଲେ। ମୋର୍ ମା ଏଇଟା ରଖା ଥୁଆ ନୁହେଁ କରେ କିଛି ନୁହେଁ, ଆଉ ପଡ଼ିଛେ ଏନ୍ତା, ତ ରଖା ଥୁଆ କରବା। ଆଉ କାଲିକା ଭ୍ଲଗ୍ ଦେମି ବୋଲି ଭାବଲି, ଲେକିନ୍ ବହୁତ ଲେଟ୍ ହେଇଗଲା, ଆଉ ଭଲ୍ ନାଇଁ ଲାଗେ ବୋଲିକିନା ଆଉ ଟାଇମ୍‌ରେ ଭ୍ଲଗ୍ ଭିଡିଓଟା ଦେଲେ ବି ମତେ ବି ଭଲ୍ ନାଇଁ ଲାଗେ, ଆପଣମାନଙ୍କୁ ବି ଭଲ୍ ନାଇଁ ଲାଗେ, ସେଥିଲାଗି ବୋଲିକିନା ମୁଇଁ ନାଇଁ ଦେଲି। ତ ଆଜିକା ମୁନଗା ତରକାରୀ ରନ୍ଧା ଯିବା, ତ ମୁନଗା ଆଲୁ ଏଇଟା ମୋର୍ ମା ସିଝେଇ ଦେଇଛେ, ପାଲକ୍‌କେ ବି ସିଝେଇ ଦେଇଛେ। ମୁଇଁ ପାଲକ୍‌ର ପେଷ୍ଟ ବନେଇକିନା ପାଲକ୍ ପନିର୍ ରାନ୍ଧବି। ମୁନଗା ତରକାରୀଟା ମୋର୍ ମା ଏଇଟା ବନେଇଦେଲା ନିଜେ। ତ ଭାତ୍ ବି ହେଇଯାଇଥିଲା ନ, ଦାଏଲ୍ ବି ପରଝା ପୁରଝି କରିକିନା ଏଛେନ୍ ଦାଏଲ୍ ବି ବସେଇ ଦେଇଛେ, ଫୁଟବାର୍ ଲାଗି ଟିକେ ଛାଡ଼ି ଦେଇଛେ। ଆଉ ଏନ୍ତା ହିଁ ଆମର୍ ଖାନା ପିନା ହେଇଥିଲା, ଆଇଟମ୍ ବନିଥିଲା ଆମର୍ ଘରେ। ହେଲା, ଫୁଟଲା, ଫୁଲ ଫୁଟଲା। ଲେସୁନ୍ ଟିକେ ଦେଇକି ଛେଚି ଦେବୁ। ଆଉ ଇହାଛିନ୍ ଦେଖୁନ୍, ମୋର୍ ପାଲକ୍ ପନିର୍ ପୁରା ରେଷ୍ଟୁରାଣ୍ଟ ଷ୍ଟାଇଲ୍‌ର ପୁରା ମୁଇଁ ବନେଇ ସାରିଥିଲି ନ। ଯେତେବେଲେ ମୁଇଁ ଫଟୋ ଷ୍ଟାଟସ୍ ଦେଇଥିଲି ମୋର୍ ହ୍ୱାଟ୍ସଆପ୍‌ରେ, ପ୍ରାୟ ଜନ୍ ପଚାରଲେ ବି କି ତୁଇ କେନ୍‌କେ ଖାଇ ଯାଇଥିଲୁ କାଏଁ, ରେଷ୍ଟୁରାଣ୍ଟର କାଏଁ ବୋଲିକିନା, ଲେକିନ୍ ମୁଇଁ ନିଜେ ହିଁ ବନେଇଥିଲି ଘରେ। ଆଉ ଆମର୍ ଆୟନ୍ ଏଇଟା ଦେଖୁନ୍, ତାର୍ ପ୍ରୋଜେକ୍ଟ ମତେ ବନାବାର୍ ଲାଗି ଆନି ଦେଇଥିଲା କି ନାନୁ, ତୁଇ ମୋର୍ ପ୍ରୋଜେକ୍ଟ ବନେଇଦେବୁ ବୋଲିକିନା। ତାଙ୍କର୍ ସ୍କୁଲରେ ପ୍ରୋଜେକ୍ଟ ଦେଇଥିଲେ ପାର୍ଟସ୍ ଅଫ୍ ପ୍ଲାଣ୍ଟ, ତ ଏଇଟା ମୁଇଁ ଦେଖୁନ୍ ବନେଇ ଦେଇଥିଲି। ଆଉ ରଙ୍ଗ ରୁଙ୍ଗି ନୁହେଁ ଭରତେ କିଛି ନୁହେଁ, ଫ୍ଲାୱାର କେନ୍ଟା, ଲିଭ୍ସ କେନ୍ଟା, ରୁଟ୍ସ କେନ୍ଟା, ତ ଏଇଟା ସବୁ ଚିହ୍ନାବାର୍ ଲାଗି ଫ୍ରୁଟ୍ସ କେନ୍ଟା, ତ ଏଇଟା ସବୁ ତାର୍ ଲାଗି ଏଇଟା ମୁଇଁ ବନେଇ ଦେଇଥିଲି। ଆଉ କଲର୍ ଫଲର୍ ବି କରିଦେଲି, ସିମ୍ପଲ୍ ସିମ୍ପଲ୍ ହିଁ ବନେଇ ଦେଇଛେଁ। ସେ ଦୁଇ ତିନି ଥର ଆସିକିନା ପଚରେଇ ବି ସାରିଥିଲାନ ମତେ କି ନାନୁ, ତୁଇ ବନେଇ ଦେଲୁ କି ନାଇଁ ବୋଲିକିନା। ତ ମୁଇଁ ତାକେ ଏଇଟା ସନ୍ଧ୍ୟା ଟାଇମ୍‌ରେ ବନେଇ ବୁନା ଦେଲି। ଆଉ ସେ ଆସି ବି ଥିଲା, ଫେର୍ ତାକେ ମୁଇଁ ନେଇଦେଲି। ଆଉ ଏଇଟା ସବୁ ମୋର୍ ନେଲ୍ ପଲିସ୍‌କେ ବାହାର୍ କରେଇକିନା ଏଇଟା ମୁଇଁ ଯାଦୁ କରିଛେଁ ଦେଖ୍ ବୋଲୁଥିଲା। ଆଉ ମତେ ଏଇଟା ଡାକି ଆଇଥିଲା, ଆଉ ଦେଖିଆ ଏଇଟା କାଣା ବନେଇଛେଁ ବୋଲିକିନା। ଆଉ ସେ ଏନ୍ତା ହିଁ ଭୁରକୁଟି କାମ୍ କରୁଥିସି ଗାଏ ଗାଏ, ଆଉ ଉତ୍ପାତ ବି ହଉଥିସି। ହ୍ୟାଲୋ ଗାଇସ୍, ଆଉ ଇହାଛିନ୍ ଟାଇମ୍ ହେଇଗଲାନ ସନ୍ଧ୍ୟାରେ 7 ବଜିଗଲାନ। ଆଉ ଆମର୍ ଆୟାନର ସ୍କୁଲରେ ପ୍ରୋଜେକ୍ଟ ଦେଇଥିଲେ, ତ ତାର୍ ପ୍ରୋଜେକ୍ଟ ମୁଇଁ ବନେଇଦେଲିନ। ତ ମୁଇଁ ଭାବୁଛେଁ କାଇଁକି ଟିକେ ବୁଲି ଯିମି ବୋଲିକିନା। ଦେଖୁଁ, ଅଙ୍କିତା ଇହାଛିନ୍ ଶୁଇକିନା ନୁହେଁ ଉଠେ, ଉଠି ସାରୁ ପଚରାମି କାହିଁ ଯିମା କେଁ ବୋଲିକିନା, ଯଦି ହଁ କହିଲେ କାହିଁ ଯିମା, ଟିକେ ବୁଲା କେନ୍ଦ୍ର କର୍ମା। ଆଉ ଆପଣଙ୍କ ସାଙ୍ଗେ ଭ୍ଲଗ୍ ସେୟାର କର୍ମା। ଆମର ଇନୁ ବୁକ୍ ଫେୟାର ବି ଲାଗିଛେ, ଲୋକ୍ ମହୋତ୍ସବ ୟୁଥ୍ ଫେଷ୍ଟିଭାଲ ପରେ ବୁକ୍ ଫେୟାର ବି ଥିଲା, ଲେକିନ୍ ମୁଇଁ ନୁହେଁ ଯାଏ। ଆଉ କାଲିକା ପ୍ରୋଗ୍ରାମ ମାନେ ବି ଅଛେ ଏନ୍ତା, ଯେନ୍ଟା କି ଆମର ସିଙ୍ଗର ମାନେ ଆସବେ, ଆଉ ଓଡ଼ିଆ ଇଣ୍ଡଷ୍ଟ୍ରିର ସିଙ୍ଗର ମାନେ ଉମା ହେଲା, ଆଉ ଅସୀମା ପଣ୍ଡା, ଆଉ କାହା କାହା କେନ୍ତା ଇନଭାଇଟ୍ କରିଛନ୍, ଇନଷ୍ଟାରେ ଦେଖିଥିଲି। ହେବା ବେଲେ ସେଇ ପ୍ରୋଗ୍ରାମ ଦେଖି ଯିମି ବେଲେ ଯିମି, ନାଇଁ ତ ନାଇଁ। ତ ଚାଲୁନ୍ ଯିମା, ଆଜର ଭ୍ଲଗ୍ ଷ୍ଟାର୍ଟ କର୍ମା। ବର୍ଷା ଟିକେ ମନ୍ଦିର୍ ଆଇଥିଲୁ, ଇସ୍କନ ମନ୍ଦିର୍। ଇସ୍କନ ମନ୍ଦିର୍ ଟିକେ ଦର୍ଶନ ଫର୍ଶନ କରିକିନା ତାପରେ ସନ୍ଧ୍ୟା ଟାଇମ୍ରେ ଏଇଟା ଆମେ ଆଇଥିଲୁ PhD ପଡ଼ିଆ ନିକେ। ବୁକ୍ ଫେୟାର୍ ଯେନ୍ ହେଇଥିଲା ତ ହେନ୍କି ଗଲୁ ନାଇଁ କିଛି ବୁଲି, କେନ୍ତିରି କାହିଁକିନା 7:45 ପାଖାପାଖି ଟାଇମ୍ ହେଇଯାଇଥିଲା ନ। ତ ଏଇଟା ଦେଖୁନ୍, ଆମେ ଆସିଥିଲୁ। ତ ଆମର୍ ଯେନ୍ ବୁଢ଼ା ରଜା ସାଇଡ଼୍ ହେ ଲାଇନ୍ରେ ସବୁ ଯେତେ ଫାଷ୍ଟଫୁଡ଼୍ ଆଇଟମ୍ର ସବୁ ଠେଲା ମାନେ ଲାଗିଥିଲା, ମଝିରେ ପୁରା ବନ୍ଦ କରାଗଲା, ସବୁ ସେଟା ଉଠାଗଲା। ତ ଇହାଚିନ୍ ଯେତେ ବି ସମସ୍ତେ ଭେଜ୍ ଆଇଟମ୍, ନନ୍ଭେଜ୍ ଆଇଟମ୍ ଆପଣମାନେ ଯଦି ଖାଇବାର୍ ଲାଗି ଚାହୁଁଛନ୍, ତ PhD ପଡ଼ିଆ ଯେନ୍ ଅଛି, ସେନ୍କି ପଲେଇ ଆସବେ। ଆଉ ଇନକେ ଆସିକିନା ମତେ ଭଲ୍ ଲାଗଲା। ସବୁ ଭେଜ୍ ଆଇଟମ୍ ଅଲଗା ଅଲଗା ଅଛେ ଆଉ ନନ୍ଭେଜ୍ ଆଇଟମ୍ ସବୁ ଅଲଗା ଅଲଗା ଅଛେ। ଆଉ ବହୁତେ ଠେଲା ଲାଗିଛେ, ଆପଣମାନେ ଯେନ୍ଟା ପସନ୍ଦ ସେଟା ଖାଇ ପାରବେ। ଲେକିନ୍ ଆମେ ଯେନ୍ ଠେଲାରେ ଖାଉଥିଲୁ, ଭେଜ୍ ହିଁ ଖାଉଥିଲୁ। ତ ଇନୁ ଆମେ ପାଓ ଭାଜି, ମଞ୍ଚୁରିଆନ୍, ତାପରେ ମିକ୍ସ ରୋଲ୍ ଗୁଟେ ଆଉ ଚାଉମିନ୍ ଗୁଟେ ଆମେ ମଗେଇଥିଲୁ। ସେଟା ସବୁ ଆମେ ଏକାସାରି ଖାଇ ପକାଲୁ ଆଉ ସବୁ ଟିକେ ଟିକେ, ଆଉ ବଢ଼ିଆ ବି ଲାଗୁଥିଲା। ତାର୍ ସାଙ୍ଗେ ଚାଟ୍ ବି ଖାଇଥିଲୁ, ଲେକିନ୍ ଚାଟ୍ର ବ୍ଲଗ୍ ମୁଇଁ ଅଲଗାଥି ଦେମି। ଏଥିରେ ଖାଲି ଖାଇବାଟା ଦେଇଦେମି ବେଲେ ଆପଣମାନଙ୍କୁ ବି ଭଲ୍ ଲାଗେ କି ମତେ ବି ଭଲ୍ ଲାଗେ। ଘରକେ ପଲେଇ ଯାଇଥିଲି ନ, ତ ମୋର୍ ମା ରାଜମା ଆଉ ଟମାଟୋକେ ପ୍ରେସର୍ କୁକର୍ରେ ପୁରା ସିଟି ଲଗେଇ ଦେଇଥିଲା। ତାପରେ କି ଆଜିକା ବନାମା ଆମେ ରାଜମା। ତ ଏଇଟା ଦେଖୁନ୍, ରିଫାଇନ୍ ଟିକେ ଗରମ କରବାର୍ ଲାଗି ମୁଇଁ ଛାଡ଼ି ଦେଇଥିଲି। ପିଆଜକେ ଛୋଟ୍ ଛୋଟ୍ କରିକିନା କାଟି ଦେଇଥିଲି। ତ ପହେଲା ଆମେ ପିଆଜକେ ଭାଜି ଦେମା। ଆଉ ଟମାଟୋ ଦେଖୁନ୍, ପ୍ରେସର୍ କୁକର୍ରେ ସିଟି ଯେତେବେଲେ ମରା ହେଇଛେ, ଟମାଟୋର ଗୁଟେ ଲେୟାର୍ ଏନ୍ତା ଅଲଗା ହେଇଯାଇଥିଲା ସେଥିରେ, ତ ସେଟା ମୁଇଁ ଅଲଗେଇ ଦେଇଥିଲି ତାର୍ ଛିଲକାକେ। ତାପରେ ହାତେ ହିଁ ମ୍ୟାଶ୍ କରିକିନା ଆମେ ଟମାଟୋକେ ଇହାଚିନ୍ ଆମେ ଦେଇଦେମା। ଆଉ ଟମାଟୋକେ ପିଆଜକେ ଆମେ ଭଲସେ ଇହାଚିନ୍ ଭାଜି ହେବାର୍ ତକ୍ ଆମେ ଛାଡ଼ିଦେମା ପୁରା 10 ମିନିଟ୍ ପାଖାପାଖି, ଯେନ୍ତାକି ଟମାଟୋ ଆଉ ପିଆଜ ଭଲସେ ଭାଜି ହେଇଯିବା। ଆଉ ସେଇ ଯଦି ଆପଣମାନଙ୍କୁ ଟେଷ୍ଟି ଟେଷ୍ଟି ରେସିପିର ବ୍ଲଗ୍ ମାନେ ଭଲ୍ ଲାଗ୍ସି, ତ ଜଲ୍ଦି ଜଲ୍ଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଆଉ ଇନଷ୍ଟାରେ ବି ମିଶୁ ବେରିଆକେ ଫଲୋ କରିପାରୁନ୍ ଯେ ଆପଣମାନେ ରେସିପି ବି ଦେଖବାର୍କେ ପାଇପାରବେ। ଆଉ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ ବି କରିଦଉନ୍ ଯେ ନୂଆ ନୂଆ ଭିଡ଼ିଓ ମାନେ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରମି। ଆଉ ଇହାଚିନ୍ ଦେଖୁନ୍, ମସଲାରୁ ତେଲ୍ ବି ବାହାରି ବସଲାନ, ତ ଏଇଟା ଭଲସେ ଟିକେ ଭାଜି ବି ହେଇଗଲାନ। ଯଦି ତେଲ୍ ଲାଗ୍ବା ବେଲେ ଆପଣମାନେ ପଛେ ତେଲ୍ ଦେଇପାରବେ, କାଁ ଯେ କି ଟମାଟୋ ପିଆଜ ଯେନ୍ତା ଭଲସେ ଭାଜି ହେଇଯିବା। ତ ଏଇନୁ ମୁଇଁ ରେଡ଼୍ ଚିଲି ପାଉଡ଼ର, ହଲ୍ଦି ପାଉଡ଼ର, ତାପରେ କି ପନିର୍ ମସଲା, ଗରମ ମସଲା ଦେଇକିନା ଭଲସେ ଆମେ ମିକ୍ସ କରିଦେମା। ଆଉ ଏଇଟା ଆଟିକେ ହେବାର୍ ଲାଗି ମୁଇଁ ଇହାଚିନ୍ ଛାଡ଼ିଦେମି। ଭଲସେ ହେଇଯାଇ ସାରିଲା ବାଦ ତାପରେ କି ରାଜମା ଯେନ୍ ସିଝା ହେଇଯାଇ ଆଉ ସେଟା ରଖା ହେଇଛେ, ସେଟା ମୁଇଁ ପଛେକା ଦେମି। ଆଉ ଏନ୍ତା ହିଁ ବନେଇଥିଲି, ଆଉ ପଛେ ମୁଇଁ ଛୋଙ୍କ୍ ମାରିଦେମି। ତ ପହେଲା ଆମେ ଏଇଟା ମସଲା ତ ରେଡ଼ି କରୁଛୁଁ, ତ ଆମର୍ ମସଲାର କଲର୍ ବି ଦେଖିପାରୁଥିବେ କେନ୍ତା ଚେଞ୍ଜ ହେଇଗଲାନ। ତ ଇହାଚିନ୍ ତାପରେ କି ମୁଇଁ ଇନୁ ଦେଇଦେମି ଅଦା ରସୁଣ ପେଷ୍ଟ। ତ ଅଦା ରସୁଣ ପେଷ୍ଟ ଦେଇକିନା ଭଲସେ ମିକ୍ସ କରିଦେମା ଆଉ ଟିକେ ଆମେ ଭଲସେ ଭାଜିଦେମା। ତାପରେ ଆମେ ଇହାଚିନ୍ ଦେଇଦେମା ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ନୁନ୍ ଦେଇକିନା ଦେଖୁନ୍, ମସଲା ବି ଭଲସେ ଭାଜି ଗଲାନ, ତେଲ୍ ବି ଏଇଟା ବାହାରି ବସଲାନ। ତ ମସଲାର ଗ୍ରେଭି ବି ମୋର୍ ଏଇଟା ରେଡ଼ି ହେଇଗଲାନ ପରଫେକ୍ଟଲି। ତେଲ୍ ପୁରା ବାହାରି ବସଲାନ, କଲର୍ ବି ପୁରା ଚେଞ୍ଜ ହେଇଗଲାନ। ଆଉ କଢ଼େଇ ସାଇଡ଼୍ରେ ଟିକେ ଟିକେ ଲିଟା ଲାଗି ଯାଇଥିଲା। ତାପରେ ଇହାଚିନ୍ ମୁଇଁ ସବୁ ଯେତେ ବି ଏଇଟା ରାଜମାକେ ପ୍ରେସର୍ କୁକର୍ରେ ସିଟି ମରା ହେଇଛେ। ତ ରାଜମା ଆକ୍ଚୁଆଲି ବୁତରିକିନା ମୋର୍ ମା ରଖି ଦେଇଥିଲା ଆଉ କରବାର୍ ଲାଗି, ଲେକିନ୍ ଆମେ ନାଇଁ ବନଉଥାଇ। ତ ରାତିକା କର୍ମା ବଏଲା, ସକାଲେ ଆଉ ନାଇଁ କରିନ। ତ ତାପରେ କି ରାତିକା ଏଇଟା ମୋର୍ ମା ପ୍ରେସର୍ କୁକର୍ରେ ସିଟି ମରେଇ ଦେଇଥିଲା। ମୁଇଁ ଯେତେବେଲେ ମନ୍ଦିର୍ନୁ ଆସ୍ଲି, ଦେଖଲି ବେଲେ ଫେର୍ ଏଇଟା ମୁଇଁ ବନାଲି। ତ ଏଛେନ୍ ଦେଖୁନ୍, ମୋର୍ ମସଲା ତ ରେଡ଼ି ହେଇଗଲାନ। ଏଛେନ୍ ସବୁ ପ୍ରେସର୍ କୁକର୍ ଯେତେ ବି ରାଜମା ଏଇଟା ସିଝା ହେଇଛେ କି ନି, ସବୁ ଏଛେନ୍ ଦେଇଦେମା। ତାପରେ ଏଇଟା ଭଲସେ ମିକ୍ସ କରିଦେମା। ତାପରେ ଆପଣମାନେ ଚାହିଁଲେ ଧନିଆ ପତର୍ ଟିକେ ଦେଇପାରବେ, କସ୍ତୁରୀ ମେଥି ବି ଦେଇପାରବେ। ମୋର୍ ପାଖେ କସ୍ତୁରୀ ମେଥି ଥିଲା, ତ ମୁଇଁ କସ୍ତୁରୀ ମେଥି ଟିକେ ଦେଲି। ଲାଷ୍ଟରେ ଟିକେ ପାନି ଦେଇଦେଲି ଆଉ ଟିକେ ଫୁଟବାର୍ ଲାଗି ଛାଡ଼ିଦେଲି। ଆଉ ଟିକେ ଉପରେ ମୁଇଁ ଏଇଟା ଗରମ ମସଲା ଟିକେ ଦେଇଦେଲି, କାଁ ଯେ କି ଭଲସେ ପୁରା ଆଉ ବି ସ୍ପାଇସି ସ୍ପାଇସି ଟେଷ୍ଟି ଲାଗ୍ବା ବୋଲିକିନା। ତ ଏଛେନ୍ ଦେଖୁନ୍, ମସଲା ସାଙ୍ଗେ ଭଲସେ ମିକ୍ସ କରିଦେଲି। ଆଉ ଇହାଚିନ୍ ଦେଖୁନ୍, ମୋର୍ ହେଇଗଲାନ, ଆଉ ମୁଇଁ ଦି ଗିନା ଖାଇ ବି ଦେଲି, କାଁ ହେଲା ଯେ ମତେ ବହୁତ ହି ଭଲ୍ ଲାଗଲା। ଆଉ ଅଙ୍କିତା କହୁଥିଲା, ତୁଇ ଭଲ୍ ନାଇଁ ବନେଇ, ଭଲ୍ ନାଇଁ ଲାଗୁଥିବା ବୋଲିକିନା କହେଲା, ଲେକିନ୍ ମୋର୍ ମା'କେ ବି ଭଲ୍ ଲାଗଲା ଆଉ ତାକେ ବି ଭଲ୍ ଲାଗଲା। ମୁଇଁ ଯେନ୍ତା ବନଉଥିଲି ସେ ପସନ୍ଦ କରେ ନାଇଁ, ଘାଏ ଘାଏ ଭଲ୍ ନାଇଁ ଲାଗେ କହିଦେସି ଆଗରୁନୁ, ଭଲ୍ ଲାଗୁଥିଲେ ବି। ତ ଏନ୍ତା ହିଁ ବନେଇଥିଲି। ଆପଣମାନେ ଥରେ ଟ୍ରାଏ କରବେ। ଯଦି ଆଜିର ବ୍ଲଗ୍ ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରବେ। ଫେର୍ ଗୁଟେ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ବାଏ ବାଏ ଗାଇଜ୍, ଫିର୍ ଦେଖମା ଗୁଟେ ନୂଆ ବ୍ଲଗ୍ରେ।